ଫାଇନାଲି ଆଜି ଆମେ ରୂପା ପିଣ୍ଟୁ ଖୁସି ଏକ୍ସପ୍ରେସ ଘରେ, ଆଉ ରୁନା ଏଇଟା ଆମକୁ କାଣା କାଣା କହେଲେ, ତ ଭିଡିଓଟା ଲାଷ୍ଟ ତକ୍ ଦେଖବେ ତ ଜରୁର ଜାନବେ। ଆମର୍ ସାଙ୍ଗେ ସେ ଭଲରେ କଥା ହେଲେ କି ଆମର୍ ସାଙ୍ଗେ ସେ ରାଗରେ କଥା ହଉଛନ୍, ଆପଣମାନେ ଭିଡିଓ ଦେଖିକିରି କିଛି ଜାନି ପାରୁଥିବେ। ତ ଭିଡିଓ ଲାଷ୍ଟ ତକ୍ ଜୁଡ଼ି ରହିବେ, ତ ସବୁ କିଛି ଜାନି ପାରବେ। ଆଉ ଏଇଟା ରୁନା ଆଉ ମୋର୍ ଭିତରେ କାଣା ଚାଲିଛି ଏଇଟା ଦେଖୁନ୍। ହାଇ ଫ୍ରେଣ୍ଡ, ଗୁଡ୍ ଆଫ୍ଟରନୁନ୍, ନମସ୍କାର। ମୁଇଁ ପିଙ୍କି, ପିଙ୍କି ଅଲ୍ ଡେ ଭ୍ଲଗ୍‌କେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ସୁସ୍ଥରେ ଥିବେ, ମସ୍ତରେ ଥିବେ। ମୁଇଁ ବି ଭଲ ଅଛେଁ, ମୋ ଫ୍ୟାମିଲିରେ ସମସ୍ତେ ଭଲ ଅଛୁ। ଓ ମାମା, ହ୍ୟାନୋ କରିଦେ ଟିକେ। Hello, hello. Good morning କହିଦେ, କହିଦେ ଗୁଡ୍ ମର୍ଣ୍ଣିଂ। ଡାଡି କହିଦେ, ଡାଡି। ବାବା। Daddy, daddy. ବାବା, ଦେଖ। ଓ, ଦେଖେଇ ଦଉଛୁ? ହଁ। କାଟୁଛି ଧନ। କାଟୁଛି। ହଁ, ହେଲାନ, ହେଲାନ। ହେନେ ପଡିଗଲୁ? ହେନ ପଡିଗଲା ବାବୁ। ନାଇଁ କାନ୍ଦ, ନାଇଁ କାନ୍ଦ। ଓ ନ, ପଡିଗଲା ବାବୁ। ହେଇଠି ହେଲା? ଓହୋ, କାନ୍ଦୁଥିଲୁ? ମିଆଉ ଆସିଥିଲା? ଓହୋ, ମିଆଉ ଆସିଥିଲା। କାଟୁଛି? ହଁ, ମିଆଉ, ମିଆଉ ଆସିଥିଲା। ବାଏ କରିଦେ। ବାଏ। ହାତ ହଲେଇକିରି ବାଏ କରିଦେ। ବାଏ କରିଦେ। ବାଏ। ଆବା ଗୋଟେ ଦେଇଦେ। ଆବା ଗୋଟେ ଦେଇଦେ। Thank you. ତ ଫ୍ରେଣ୍ଡ, ମୋର ଭାତ ହେଇଗଲା, ଏବେ ମୁଇଁ ଭାତ ଟିକେ ଓହ୍ଲାମି। ଆଉ ଭିଡିଓ ନାଇଁ ବନାଏ ବୋଲି ଭାବୁଥିଲି, ଇଚ୍ଛା ହିଁ ନାଇଁ ଲାଗୁଥିଲା ଭିଡିଓ ବନାବାର୍ ଲାଗି। ତ ଭିଡିଓ ନାଇଁ ବନାଲେ ଫେର୍ ଦେମି କାଣା? ତ ହେଥିର୍ ଲାଗି ଭିଡିଓକେ କଣ୍ଟିନ୍ୟୁ କରବାକେ ମତେ ଏବେ ପଡ଼ବା। ତ ଫ୍ରେଣ୍ଡ, ଜୁଡ଼ି ହେଇକିରି ରହିଥିବେ ଏନ୍ତା। ମୋବାଇଲକେ କେନେ ରଖମି ବୋଲୁଛେ, ଭାତ ଗାଳବାର ଅଛେ କି ନାଇଁ, ତ ଭାତ ଯେ ହେଇଗଲା, ତ ଭାତ ଗାଳବାର ଅଛେ। ତ ଭାତ ଗାଳି ସାରସି ଆଉ କଥା ହେମି। ମୁଣ୍ଡ ବହୁତଟେ ବୁଲଉଛେ ଯେ ମୁଣ୍ଡରେ ବହୁତଟେ ତେଲ ଦେଇ ଦେଇଛେ। ଓ ବାପା, ଆଇସ୍କ୍ରିମ ଖରା ଦିନେ ବଲାନ ଦେବେନି। ମୁଇଁ ଯାଏସି, ଭାତ ଟିକେ ଗାଳି ଦେସି, ଫେର୍ କଥା ହଉଛେ। ଆଉ ନାସ୍ତା ନାଇଁ କରବାର୍ ତାଲକେ କିଛି ନାଇଁ, ସମୋସା ଆନି ଦେଇଥିଲେ ଆଜି। ସକାଳେ ମୁଇଁ ନାସ୍ତା ନାଇଁ ବନେଇନ, ମନ୍ ନାଇଁ ଲାଗଲା କି ଉଠବାର୍ ଲାଗି, କରବାର୍ ଲାଗି କିଛି ମନ୍ ନାଇଁ ଲାଗଲା, ତ ଛୁଆମାନଙ୍କର ଲାଗି ବି ନାସ୍ତା ହୋଟେଲରୁ ନେଲେ। ଆଉ ତାଙ୍କର ଲାଗି ବି ସେମାନେ ବି ଆଣିଥିଲେ, ବରା ଆଉ ସମୋସା ଆଣିଥିଲା ଯେ ସେମାନେ ସେଟା ଖାଇଲେ। ଆଉ ବାବୁକେ ଗୁଟେ ଦେଇଥିଲି, ଆଉ ଅଛି ସେଟା, ମୁଇଁ ଯେନ୍ଟା ଖାଇବାର୍ କଥା ଅଛି, ତ ମୁଇଁ ନାଇଁ ଖାଇବାର୍ ତାଲ୍ ଖାଇମି। ଟିକେ ପୂଜା ପୂଜି ଟିକେ କରିଦେଲା ପରେ ମୁଇଁ ଖାଇମି, ପହିଲା ଭାତ ଗାଳି ଦେସି। ଭାତ ଗାଳବାଟା ଟିକେ ମତେ ଡର ଲାଗ୍ସି, ଅଲଗା କେନ୍ସି କାମ୍ ନାଇଁ, ଇଟା ଡର ଲାଗ୍ସି ଖୁବ୍। ବାବୁ, ଇଆଡ଼େ ଯା, ଦୁରିଆ ଯା, ଦୁରିଆ ଯା। ପଡ଼ିଗଲା ତାକେ ଦୁଇ ଜଣ ଯାକ ବୁଡ଼ିକିରି ମରମା। ବାବୁ, ଏପଟା, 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 ଏପଟା। ହଁ, ଠିଆ। ଓ। କା ଲା ଲା ନାଇଁ, କାଣା କରୁଛ କୁହ? କାଣା କରୁଛ? କା ଲା ଲା, କା ଲା ଲା କରୁଛି। ବାବୁ, କାଣା କରୁଛ ମମି? ମୁଣ୍ଡଟା ବୁଲଉଛେ ବହୁତଟେ। ଏନ ଠିଆ ହେଇଛେ, ଲେକିନ୍ କେନ୍ତା ଗୋଟେ ଲାଗି ଯାଉଛେ, ପଡିଗଲା ପରି ଲାଗୁଛେ। ପଡିଯିବୁ। କ୍ଷୀର ଇଆଡେ ବସେଇ ଦେଇଛେଁ, ଗରମ ହଉଥାଉ। ଇ ମା, ବାଜିଲୁ ନା? ଭଲ୍ ଲାଗଲା, ଯା। ତୋତେ କହୁଛେଁ, ଠାଲୁ ମୁନଟା ବାଜଲା କି ନାଇଁ? ହଁ, ହେଟା ଏକା ବାଜଲା। ଏନ୍ତା ହେନ୍ତା କଲା କେନ ବାଜିଗଲା ମୁନଟା ହେଇକରି, ଯା। ଚାଲ, ଚାଲ, ଚାଲ। କ୍ଷୀର ଇଆଡ଼େ ବସେଇ ଦେଇଛେ, ତମେ ଯାଅ ସିଆଡ଼େ, ଚାଲ ଯାଅ। କେଇସେ ମିଓ? ଗଲାନ ମିଓ ଭିତରକେ ଯେ ଗଲାନ ବୋଲଛେ। ଏନେ ବାସନ ଧୋଇକି ରଖିଦେଇଛେ, ଆଉ ହେନ ଶାଗ୍ ନେଇକା ଇନ ତୁଳିଥିଲି, ତ ଏଇ ଶାଗ୍‌କେ ଇନ ବାଲ୍ଟିରେ ବୁତରେଇ ଦେଇଛେ। କେରେ ପାଣିରେ ପକେଇ ଦେଇଛେ, ଶାଗ୍‌କେ ଆନଲା ପରେ ଭାଜମି, ଡାଲି ଟିକେ କରମି। ସତେ ସତେ ମିଓ ଆସିଥିଲା, ଦେଖଲ, ବାବୁ ହେଟା ମିଓ ମିଓ କହୁଥିଲା। ତ ସିଙ୍ଗଡ଼ା ଅଣା ହେଇଛେ, ବିରି ବରା ଅଣା ହେଇଛେ। ତ ବାବୁକେ ବି ଟିକେ ମୁଇଁ ଖୁଏଇ ଦେସି, ଆଉ ମୁଇଁ ବି ଟିକେ ତାର ସାଙ୍ଗରେ ଖାଇଦେସି। ଆଉ ଟାଇମ୍ କେତେ ହେଇଗଲାନ ଦେଖୁଛ, 12:30 ହେଇଗଲାନ, ନାସ୍ତା ବି ନାଇଁ କରବାର୍, ମନ୍ ନାଇଁ ଲାଗବାର୍ କିଛି କରବାର୍ ଲାଗି, ଖାଇବାର୍ ଲାଗି କିଛି ବି ମନ୍ ନାଇଁ ଲାଗବାର୍। ଲେକିନ୍ ନାଇଁ ରନ୍ଧା ବଢ଼ା କଲେ, ନାଇଁ କିଛି କଲେ କିଏ କରିଦେବା? ମତେ ହିଁ କରବାକେ ପଡ଼ବା, ମନ୍ ଲାଗୁ କି ନାଇଁ ଲାଗୁ, କରବାକେ ହିଁ ପଡ଼ବା। 12:30 ହେଇଗଲାନ, ନାସ୍ତା ବି ନାଇଁ କରବାର୍। ଭାତ ଟିକେ ଏବେ ଜଷ୍ଟ ଓହ୍ଲେଇଛେ, ତ ଭାତ ହେଲା ପରେ ଫେର୍ ଡାଲି ଡୁଲା, ସେ ଶାଗ୍ ଟିକେ କରମି। ଏନ୍ତା। ନେ ବେଟା, ଧର, ବିରି ବରା ଧର। ନେ। ନେ, ନେ। ଧର। ଦେ, ଖୁଏଇ ଦେସି ପହିଲା, ଫିର୍ କଥା। ଗାଜର, ଡାଲି, ବିରି, ମୁଗଫୁଲି, କରେଲା, ସାବୁନ, ସିମେଇ ଆଉ ବିନ୍ସ ଅଛି ଇନ। ଦେଖ, ସାଇନିଂ କରୁଛି। ଦେ। କାର କେନ୍ ସକ୍ସ? ଏଇଟା ମୋରଟା। କେତେ ଟଙ୍କା ନେଲା ସକ୍ସ? ସକ୍ସ ଏତେ ନେଲା। 60 ଟଙ୍କା। 80 ଟଙ୍କା। ନାଇଁ, ମୋରଟା ଏତେ ନେଲା। 60 ଟଙ୍କା। ଏ ମାଗୋ! ତୁ କାଣା ହଉଛୁ ରେ ବାବୁ? I, I, I. ଡାଲି ଫ୍ରାଏ ଏଟା ରୁଟି ସାଙ୍ଗେ ଲାଗି ବନେଇଛେଁ ଦେଖୁନ୍। ଟିକେ ଦାନା ଦାନା ଅଛି ଡାଲି, ଆଉ ଗାଜର ପକେଇଥିଲି ଆଉ ଟମାଟୋ ପକେଇଥିଲି। ମ୍ୟାଗି ବନେଇ ଦଉଛେଁ, ତିନିଟା ଛୁଆମାନେ ଖାଇବେ ବୋଲି। ଇପି, ଇପି। ଇପି, ଆମେ ମ୍ୟାଗି ନାଇଁ ଖାଉ। ମ୍ୟାଗି ପୁରା ଖସି। କାଣା? କିଛି ନାଇଁ। ଆମେ ମ୍ୟାଗି ଆଉ ଇପିର ବାରେ କିଛି କଥା ଲାଗୁଥିଲି। ଆଉ ଆସି ଯାଇଛନ୍ ମୋର୍ ଶ୍ୱଶୁର ଜି, ଆଜି ସକାଳେ ଆସଲେ। ବସିଛନ୍। ବାବୁ ହେନ ଅଛି। ସେମାନେ ଏବେ ଯାଇଥିଲେ ପାର୍କ ଆଡ଼େ ସନ୍ଧ୍ୟାରେ, ପୁତଲୁ ଆଉ ସେ ଦୁଇ ଜଣ ଯାଇଥିଲେ ନା ରେ। ମୁଇଁ କହିଲି, ଯିବ କାଁ ବୁଲି ବୁଲା ବୋଇଲେ। ଆମର ତ ଟିଭି ନାଇଁ ନ ଆମ ଘରେ, ଜାଣିଛ, ଟିଭି ଅଛି ଲେକିନ୍ ଭାଙ୍ଗି ଯାଇଛି ଟିଭି। ତ ଯିବ କାଁ ବୁଲି ବୁଲା ବୋଇଲା କି ହଁ ଯିମି, ଘରେ ବସି ବସି ବୋର୍ ଲାଗୁଛି ବୋଇଲେ, ତ ସେ ଯାଇଛନ୍। ତ ହେଟା ଯାଇଥିଲେ, ଆଇଲେନ। ଆଉ ସ୍ନେହା ନିକା ବୁଟ୍ ତାର ଛିଣ୍ଡି ଯାଇଥିଲା ନ, ବୋଇଲେ ସେଟା ଫେର୍ ତାର ଲାଗି ନୂଆ ବୁଟ୍ ମାନେ କିଣିଦେଲେ ଯେ ଆଣଲା। ଆଉ ଏବେ ଏଟା ନିକା ଅଟା ଚଟକା ଚୁଟକି କରିକିରି ରୁଟି ରୁଟା ବନା ହବା। ତାପରେ ଏବେ ଭୋକ୍ ଭୋକ୍ କରୁଛି ଛୁଆମାନକେ, ଯାହା ଲାଗି କାଣା ହେନ୍ତା ବି 7 ବାଜି ଗଲାନ। ତ ମ୍ୟାଗି ଟିକେ ବନେଇ ଦଉଛେ। ଭାଇ କାଣା କହୁଥିଲେ? ଖାଇବେ। ଆଉ ଭଲ୍ ନାଇଁ ଲାଗ୍ବାର୍ ମତେ, ଥଣ୍ଡା ହେଇଯାଇଛି କି କାଣା ଯେ କେ ଜାନେ, ଭଲ୍ ନାଇଁ ଲାଗ୍ବାର୍ ମତେ। ଟିକା କଜଳ କିଛି ଲଗାବାର୍ ଲାଗି ହିଁ ଭଲ୍ ନାଇଁ ଲାଗ୍ବାର୍, ତ ନାଇଁ ଲଗାବାର୍। ମୁଣ୍ଡ ବି ନାଇଁ କୁଣ୍ଡେଇ କି ମୁହଁ ବି ଧୁଇ ନାଇଁ, ଭଲ୍ ନାଇଁ ଲାଗ୍ବାର୍ ତ ନାଇଁ ଲଗେଇ ନା, ନାଇଁ କିଛି କରି ନା। ଆଗକେ ଆଗକେ ଦେଖୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରୁନ୍, ବିଲକୁଲ ସ୍କିପ୍ ନାଇଁ କରବେ। ଯଦି କେହି ମୋର୍ ଚ୍ୟାନେଲରେ ନୂଆ ଅଛନ୍, ଯଦି ଆପଣଙ୍କୁ ମୋର୍ ଫ୍ୟାମିଲି ବ୍ଲଗ୍ ଭଲ୍ ଲାଗୁଛେ ବୋଇଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଏନ୍ତା ନୂଆ ନୂଆ ଭିଡ଼ିଓ ଆସୁଥିବା। ଅଣ୍ଡା ଡାଲି ଫ୍ରାଏ। ଡାଲି ସିଝେଇ ଦେଇଛେଁ, ଲୁଣ୍ ଦେଇ ଦେଇଛେଁ, ହଳଦୀ ଦେଇଛେଁ, ତ ଏବେ ପକେଇଦେମା ଅଣ୍ଡା। ଡାଲି ଆମର ହେଇଗଲା। ରୁଟି, ଡାଲି, ବାବୁର ରୁଟି। ଫାଇନାଲି ଆମେ ଆସିକିରି ଏବେ ପିଣ୍ଟୁ ଭାଇଙ୍କର ଘରେ, ଯେନ୍ଟା କି ରୂପା ପିଣ୍ଟୁ ଖୁସି ଏକ୍ସପ୍ରେସ୍ ବୋଇଲେ ତ ସମସ୍ତେ ଜାନିଥିବେ, କିଏ ନାଇଁ ଜାନିଥିବେ। ଆଉ ଏଇଟା ରୁନା ଆମକୁ କାଣା କହୁଛନ୍, ତ ଚାଲୁନ୍ ବସ୍ମା, ଟିକେ କଥାବାର୍ତ୍ତା ହେମା, ତାଙ୍କର ଘରର ଲୋକ ସମସ୍ତଙ୍କ ସାଙ୍ଗେ ମିଶମା। ତ ରୁନା ଏଇଟା ମତେ କାଣା କହୁଥିଲେ, ଆଉ ଆପଣମାନେ ଭାବୁଥିବେ ଏଇଟା ଆମର ସିକ୍ରେଟ୍ କଥା, ତ ହେଥିର୍ ଲାଗି ବୋଲିକିରି ମୁଇଁ ମ୍ୟୁଟ୍ କରିଦେଇଛେଁ। ତ ଫ୍ରେଣ୍ଡ ଖରାପ ନାଇଁ ଭାବବେ, ଲେକିନ୍ ବହୁତ ବଢ଼ିଆ ସେ କଥା କହେସନ୍ ସେମାନେ, ବହୁତ ସୁନ୍ଦର ଲାଗଲା ଆଉ ବହୁତ ପୁରା ଯେନ୍ତା ଲାଗୁଥିଲା କି ପୁରା ନିଜର ବହେନ୍ ଗୁଟେ ପୁରା ଏନ୍ତା ଲାଗୁଥିଲା। ପୁରା ଧୀରେ କିରି କଥା କହେସନ୍, କେତେ ସୁନ୍ଦର ଲାଗୁଥିଲା। ମୁଇଁ ଆଉ ତାଙ୍କର ଘର, ମୁଇଁ ତ ମୋବାଇଲ୍ ନାଇଁ ଧରି, ଇଟା ଆମର ଝିଅ ଧରିଥିଲା, ଯାହାହେଲେ ଯେ ସେ ସୁଟିଂ କରିଥିଲା, ମୁଇଁ ନାଇଁ ଧରିଥାଇ। ତ ଆଗକେ ଆଗକେ ଦେଖୁନ୍ ରୁନା ଆମକୁ କାଣା କହୁଛନ୍, କାଣା କରୁଛନ୍, ଆଉ କାହା କାହାକେ ଭେଟମା, କିଏ କିଏ ଆମର୍ ସାଙ୍ଗେ ଭେଟ୍ ପଡ଼ବେ, କିଏ କିଏ ଘରେ ଅଛନ୍, ସବୁ ଆପଣମାନେ ଆଗକେ ଆଗକେ ଭିଡ଼ିଓ ମାନେ ଦେଖିଲେ ନିକା ସବୁ କିଛି ଜାନବେ। ତ ଛୁଆମାନଙ୍କର ତ ଆମର୍ ଯେନ୍ତା ବୋଲେ ଆମେ ଲେଟ୍ରେ ପହଞ୍ଚିଲୁ ନା, ପୁରା ସକାଳୁ ବାହାରିଥିଲୁ, ଆଉ ଏବେ ପହଞ୍ଚିଲାକେ ନିକା ପୁରା ଛୁଆମାନଙ୍କର ହାଲତ ଖରାପ ହେଇଗଲାନ ପୁରା ସମସ୍ତଙ୍କର। ତ ଦେଖୁନ୍, ଆଉ ପ୍ଲେ ବଟନ୍, ଗୋଲ୍ଡେନ୍ ବଟନ୍ ସବୁ ଏଟା ତାଙ୍କର ଉପରେ ଅଛେ, ଯେନ୍ଟା କି ବେଡରୁମ୍ରେ, ଆମର ରୂପା ଭାଉଜଙ୍କର ବେଡରୁମ୍ ଉପରେ ଏଇଟା ଅଛେ। ତ ବହୁତ ସୁନ୍ଦର ଲାଗୁଥିଲା। ଦେଖୁନ୍, ମୁଇଁ ଟିକେ ଏଟା ଜୁମ୍ କରିକି ଦେଖେଇଦେ ବୋଲିଥିଲି, ସିନିଆକେ ତ ଦେଖେଇଦେଲା। ତ ରେବତୀ କାଁ ହେଲା ଯେ ମୁହଁ ଶୁଖେଇକି ଅଛନ୍ ଯେ କି ଜାନ। ଆଉ ରୁନା ଏଇଟା ମତେ କାଣା କହୁଛନ୍। ତ ଏବେ ନିକେ ଏଟା ମୁଇଁ ବୁଲି ବୁଲି ଦେଖୁଥିଲି ଚାରିଆଡ଼େ ରୁମ୍ ଘର୍, ଆଉ ଆସିଗଲେ ଆମର ଆଇମା, ଯେନ୍ଟା କି ପିଣ୍ଟୁ ଭାଇର ଆଇମା। ତ ତାଙ୍କର ଆଇମା ବୋଇଲେ ମୋର୍ ଆଇମା ନାଇଁ ସେ କାଁ, ମୋର୍ ନାଁ ବି ପିଙ୍କି, ଆଉ ପିଣ୍ଟୁ ଭାଇ ନା ତ ପିଣ୍ଟୁ, ମୋର୍ ନିଜର୍ ଭାଇ ନା ତ ପିଣ୍ଟୁ, ତ ମୁଇଁ ବି ଆଇ ଏନ୍ତା ବୋଲୁଥିଲି। ତ ଚାଲ ଆଇମା ସାଙ୍ଗେ ଟିକେ କଥା ହେମା, ଦୁଃଖ ସୁଖ ହେମା, ଗପସପ ହେମା। ଆଇମା ଆମକୁ କାଣା କାଣା କହୁଛନ୍। ମତେ ତ ଆଇମା ପୁରା ଭିଡ଼ି ବସଲେ, ମତେ ବହୁତ ଟେ ଖୁସ୍ ଲାଗଲା। ମତେ ଗୁଟେ ସେକେଣ୍ଡ ଲାଗି ପୁରା ଏନ୍ତା ଫିଲ୍ ହେଲା କି ମୋର୍ ନିଜର୍ ବାପାର୍ ମା ପରି ପୁରା ଫିଲ୍ ହେଲା। ଏତେ ସୁନ୍ଦର ସେ କଥାବାର୍ତ୍ତା, ଏତେ ପୁରା କଅଁଳେଇକିରି କଥା କହିବେ ଯେ ପୁରା ଦିଲ୍ ଗାର୍ଡେନ୍ ଗାର୍ଡେନ୍ ହେଇଯିବା ଏନ୍ତା ଲାଗୁଥିଲା। ତ ଆମ ସାଙ୍ଗେ ଏଟା ଦୁଃଖ ସୁଖ ହଉଥିଲେ, କେନର୍ କାଣା ସବୁ ଏନ୍ତା କଥାବାର୍ତ୍ତା ହଉଥିଲେ ଆଉ ବହୁତ ସୁନ୍ଦର ଲାଗଲା।